ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆମେ ଆସିଛୁ ଇଟା ସମଲେଶ୍ୱରୀ କପଡ଼ା ଦୁକାନ କନକତୁରା। ସେମାନେ ଏଛକା ଇଟା ଘର ପ୍ରତିଷ୍ଠା କରୁଛନ୍, ନୂଆ ଘର ଆଉ ଦୁକାନ ବନେଇଛନ୍। ତ ଆମକୁ ଡାକିଥିଲେ ବେଲେ ଆମେ ଇଟା ଆସିଛୁ। ତ ଚାଲୁନ୍ ଫିର୍ ଆଗକେ ଭିଡିଓଟା ଦେଖମା, କେନ୍ତା କେନ୍ତା ହେଲା ସବୁ ଦେଖାମି। ତ ଇନକେ ଦେଖୁନ୍, ଆମେ ପହଞ୍ଚି ଆଇଲୁନ, ଆଉ ଇନ କେତନି ଭିଡ ଅଛନ୍। ତାକର୍ ସବୁ ଆଡର କୁନୁଆ ମାନେ ଆସିଥିଲେ, କେତନି ଟି କୁନୁଆ ଆସିଥିଲେ। ତ ଇନ ବାହାରୁ ଲେ ଦେଖି ପାରୁଥିବେ କେତେ ଲୋକ୍ ଜମିଛନ୍ ଯେ, ତ ବହୁତ ଭିଡ ଥିଲେ। ତ ଇନ ଫିର୍ ତାପରେ ନୂଆ ଇଟା ଦୁକାନ ବନାଲେ, ସେ ଆଗର ଦୁକାନଟା ଟିକେ ଛୋଟ ହେଇଯାଉଥିଲା ବେଲେ ଇଟା ଫେର୍ ନୂଆ ବନେଇଛନ୍। ଆଉ ଇ ଦୁକାନଟା ବହୁତ ବଡ ଅଛେ, ବଡେ ହଲ୍ ଅଛେ। ତ ଇନ ଫେର୍ ନୂଆ ଦୁକାନକେ ଇନକେ ଡେହେକାବେ, ସେ ଆଗୋ ଯେନ୍ଟା ଥିଲା ସେଟା ଇନ ନୂଆ ନିକେ ଆନବେ। ତ ଇଟା ନୂଆ ବନେଇଛନ୍, ଆଉ ତଲେ ଫେର୍ ଘର ଅଛେ ତାକର୍ ରହେବାର୍ ଲାଗି। ତ ବହୁତ ସୁନ୍ଦର ବନାଲା ହେଇଛେ, ଇନ ଭିଡିଓ ଥି ମୁଇଁ ଦେଖେଇ ଦଉଛେ, ଦେଖୁନ୍ କେତେ ସୁନ୍ଦର ଅଛେ। ତ ଇନକେ ଆମେ ଆସିଥିଲୁ, ତ ଇନକେ ଦେଖୁନ୍, ଆମେ ଇଟା ଯେତେବେଲେ ଢୁକୁଥିଲୁ, ଇଟା ତାକର୍ ଗେଟଟା ବହୁତ ସୁନ୍ଦର ସଜେଇଥିଲେ ସେମାନେ, ସବୁଆଡେ କେତନି ସୁନ୍ଦର ସଜେଇଥିଲେ। ତ ଇନ ଦେଖୁନ୍ କେତେ ବଢିଆ ସଜାଲା ହେଇଛେ, ଇନ କଲସ ବସେଇ କରି ଇନ ସବୁ ୱେଲକମ ଲିଖି କରି ସବୁ ଇନ ବଢିଆ ସେ ସଜେଇଥିଲେ। ତ ଚଲୁନ୍ ଆଗକେ ଫିର୍ ଯିମା, କେନ୍ତା କେନ୍ତା ହେଲାଟା ଦେଖମା। ତ ଇନ ଦେଖୁନ୍ କୁନୁଆ ମାନେ ସବୁ ଆସିଥିଲେ, ଆଉ ଇନ ନାସ୍ତା ପତର ବି କରୁଛନ୍, ଆଉ ସିଆଡେ ରନ୍ଧା ବଢା ବି ଚାଲିଛେ। ତ କେତନି ଟେ ଲୋକ୍ ଥିଲେ ଇନ, ସବୁ ଆଡର କୁନୁଆ ମାନେ ଆସିଥିଲେ। ତ ଇଟା ଚଲୁନ୍ ଯିମା ହାଦି ତାକର୍ ନୂଆ ଘର ଯେନ୍ଟା ବନେଇଛନ୍, ଇଟା ତଲର୍ ହଲଟେ, ଇଟା ଯେନ୍ ତଲେ ନୂଆ ଘର ବନେଇଛନ୍ ତାକର୍ ରହେବାର୍ ଲାଗି, ତ ଇଟା ତାକର୍ ନୂଆ ଘରଟେ। ତ ଚଲୁନ୍ ଫିର୍ ଆଗକେ ଦେଖମା ଭିତରକେ କେନ୍ତା ଅଛେ ଯେ, ଓ କେତନି ବଢିଆ ଡିଜାଇନ ଅଛେ, କେତନି ସୁନ୍ଦର ବନାଲା ହେଇଛେ। ମୁଇଁ ଭିଡିଓ ଥି ଦେଖେଇ ଦଉଛେ, ଦେଖୁନ୍ କେତେ ସୁନ୍ଦର ଦିଖୁଛେ, ସବୁ ଆଡେ ଘର ପୁରା ଚକଚକେଇ ଯାଉଛେ। ତ ଇନ ପୂଜା ହଉଥିଲା ତାକର୍, ତ ଇନ ଦାଦା ନାନୀ ପୂଜା ଥି ବସିଛନ୍, ଦେଖୁନ୍, ଆଉ ପୂଜାଟା ଚାଲୁଛେ। ତ ଇନ ଆମେ ସାଇଡ ଥି ସଭେ ଇନ ବସିଥିଲୁ, ଆଉ ଇନ ପୂଜା ଶୁଣୁଥିଲୁ। ତ ଇନ ଦେଖୁନ୍, ମୁଇଁ ଭିଡିଓଟା ଫେର୍ ବନାଲି ଇନ। ଆଉ ଘର ମାନେ ଦେଖୁନ୍ କେତେ ସୁନ୍ଦର ବନାଲା ହେଇଛେ ଯେ, ସବୁ ଡିଜାଇନ କେତନି ବଢିଆ କଲା ହେଇଛେ। ଆଉ ଇନ ଦେଖୁନ୍, ଇନ ହଲର ଆଗକେ ଇଟା ବି ବହୁତ ସୁନ୍ଦର ଡିଜାଇନ କଲା ହେଇଛେ। ତ ଚାଲୁନ୍, ଏଇଟା ଗୁଟେ ତାକର ପୂଜା ଘରକେ ଟିକେ ଦେଖମା, କେତନି ବଢିଆ ଲାଗଲା, ମତେ ବହୁତ ସୁନ୍ଦର ଲାଗଲା। ତ ଇନ ମୁଇଁ ଭିଡିଓଟା ବନେଇଛେ, ଦେଖୁନ୍ କେତେ ବଢିଆ ଡିଜାଇନ କଲା ହେଇଛେ। ଆଉ କେତନି ସୁନ୍ଦର ଦିଶୁଥିଲା ଏଇ ରୁମଟା, ପୂଜା ରୁମଟା। ଦେଖିଲେ ଭିଡିଓ ଥି ଜଣା ପଡୁଛେ କେତେ ବଢିଆ ଦିଶୁଛେ ଏଟା। ଆଉ ଏଇଟା ଦେଖୁନ୍, ବହୁତ ବଡ ହଲ୍ ଅଛେ ଏଇଟା, ଯେନ୍ ମଝିଆ ହଲଟା ଅଛେ, ଆଉ ଚାରିଆଡେ ଘର ଅଛେ, କେତନି ସୁନ୍ଦର ଘର ଅଛେ। ସବୁ ରୁମ ମାନେ କେତନି ସୁନ୍ଦର ଅଛେ, ଡିଜାଇନ ସେ ବନାଲା ହେଇଛେ। ଆଉ ଉପରଟା ପୁରା ବଡେ ହଲ୍ ଏ, ସେଟା ଦୁକାନ ଲାଗି ସେଟା ସଜ କରିଛନ୍, ସେଟା ବନେଇଛନ୍। ମାନେ କିଛି ନୂଆ ଦୁକାନ ଫେର୍ ସେଟାକେ ଡେଗାବେ ସେ ଆଡରଟାକେ। ତ ଇନ କେତନି ଜାଗା ଅଛେ ଇ ନୂଆ ଦୁକାନ ନ। ତ ଇନ ଦେଖୁନ୍, ସବୁ କୁନୁଆ ମାନେ ଆସିଥିଲେ, ଇନ ପୂଜାଟା ଚାଲିଛେ, ଆଉ ଇନ ସଭେ ଇନ ବସିଛୁଁ, ଆମେ ପୂଜା ଶୁଣୁଛୁଁ। ଘର ତ କେତେ ସୁନ୍ଦର ଅଛେ ଦେଖୁନ୍, ମୁଇଁ ସବୁ ଘର ଦେଖେଇ ଦଉଛେ ଏଇଟା ମାନେ। ହଁ, ସବୁଆଡେ ବି କେତନି ସୁନ୍ଦର ଡିଜାଇନ ବନାଲା ହେଇଛେ, ଆଉ ଜାଗା ବି ବହୁତ ଟି ଅଛେ, ମାନେ କି ଯେତକି ଘର ବନାମି କହିଲେ ବି ଜାଗା ଅଛେ। ଆଗକେ ଯେତକି ଜାଗା ଅଛେ, ପଛାଡେ ବି ହେତକି ଜାଗା ଅଛେ। ଆଉ ତାକର ଘର ମାନେ ବି ବଡେ ବଡେ ରୁମ ଥିଲା, ଆଉ ହଲ୍ ବି ଦେଖୁନ୍ କେଡେଟେ ଅଛେ, ଜାଗା ମାନେ କି ବହୁତ ଟେ ଅଛେ ବେଲେ କେତନି ଟେ ଘର ଦ୍ୱାର ହେଇଛେ। ତ ଇନ ପୂଜାଟା ଚାଲିଥିଲା, ଦେଖୁନ୍ ଆଦି ବାହ୍ମଣ ଇଟା ମାନେ ପୂଜା କରୁଛନ୍, ଆଉ କୁନୁଆ ମାନେ ବି କେତନି ଟେ ଆସୁଥିଲେ, ମାନେ କି ଆସି ନା ସାରିଥିନ, ସଭେ ଆସୁଥିଲେ ନ, ଆଉ ସବୁ ଆଡର କୁନୁଆ କେତନି ଟେ ଆସିଥିଲେ। ତ ଇନ କେତନି ବଢିଆ ଲାଗୁଥିଲା, ଇନ ସଭେ ଆସିଥିଲେ, ସମକୁ ଭେଟ ହେଲୁ ଇନ ସଭେ। ତ ଇନ ଦେଖୁନ୍, ଇନ ଇଟା ଦାଦା ନାନୀ ଇଟା ପୂଜା ପାଠ ଚାଲିଛେ, ସବୁ ଇନ ଛୁଆ ମାନେ ବି ଅଛନ୍। ଆଉ ଇନ ଆମେ ଏଠି ବସିଛୁଁ। ତ ଇନ ମୋର୍ କେତେଟା ସାଙ୍ଗ ବି ଇନ ଆସିଥିଲେ, ତ ଆମେ ତାକର୍ ସାଙ୍ଗେ ଭେଟ ହେଲି ଇନ। ତ ଆଉ ଇନ ଆମେ ସିଆଡେ ବସିକରି କଥା ହଉଥିଲୁ। ଇନ ଦେଖୁନ୍ ପୂଜାଟା ଚାଲିଛେ ବୋଲେ ଇନ ଭିଡିଓଟା ବି ବନଉଥିଲି। ତାପରେ ଏଇଟା ପୂଜା ନିକେ ସଭେ ଏଇଟା ନଡ଼ିଆ ଚଢ଼େଇ ହେଲେ, ଲାଷ୍ଟକେ ସଭେ ଏଇଟା ଆସିକରି ଏଇଟା ନଡ଼ିଆ ଚଢ଼ଉଛନ୍। ଯେନ୍ ମାନେ ନଡ଼ିଆ ସବୁ ଆନିଥିଲେ, ଇନ ରଖି ଦେଇଥିଲେ, ତ ସେଟା ହାଦିକା ଇନ ସଭେ ଚଢ଼ାବାର୍ ଲାଗି ଇନକେ ଆସିଛନ୍ ଆଉ ଇନ ଚଢ଼ଉଛନ୍। ତ ଇନ ଦେଖୁନ୍, ଘର ଟିକେ ମୁଇଁ ଦେଖେଇ ଦେଇଛେ, ହଲଟା କେତେ ବଢିଆ ଦିଶୁଛେ ଯେ। ଆଉ ଇନ ଦେଖୁନ୍, ଇଟା ନାନୀ ଆନ୍ ଇଟା, ସେ ପୂଜା ଚାଲିଛେ, ଗୁତେ ଚଢ଼ଉଛନ୍ ବେଲେ ତାକର୍ ସିଆଡେ ସେ ମାନେ କେଁ ପୂଜା ପାଠଟା କରୁଛନ୍ ସିଆଡେ। ଆଉ ଇନ ଦେଖୁନ୍, ସଭେ ଇହାଦେ ଇନ ଯେତ୍କି କୁନୁଆ ଆସିଥିଲେ ସଭେ ଇନ ଅଛନ୍। ଆଉ ଇନ ନଡ଼ିଆ ମାନେ ଚଘଉଛନ୍, ଆଉ ଇନ ସଭେ ଅଛନ୍ ଇନ। ଆଉ ତାକର୍ ସିଆଡ଼େ ଆଉ ଗୁଟେ ବି ବଡ଼େ ଘରଟେ ଅଛେ, ମାନେ କି ସେଟା ଆଗୁ ବନେଇଥିଲେ, ସେନ ବି ବହୁତ ବଡ଼େଟେ ଘର ଅଛେ। ତ ଇଟା ଦେଖୁନ୍, ତାକର୍ ଯେନ୍ ନୂଆ ଦୁକାନ ଦେବାର୍ ଲାଗି ବନେଇଛନ୍ ଇଟା। ଚାଲୁନ୍ ଉପରକେ ଯିମା। ଇନ କେନ୍ତା ବଢ଼ିଆ ବନାଲା ହେଇଛେ ଦେଖମା, ବହୁତ ସୁନ୍ଦର ଅଛେ। ତ ଇନ ଦେଖୁନ୍, କେତନି ଜାଗା ଅଛେ ଦୁକାନ ଲାଗି, ପୁରା ହେଲ୍ ଫେଲ୍ ଜାଗା ଅଛେ ଇନ। ମାନେ କି ଦୁକାନ ଯେତେବେଲେ ଇନ ଡେଗେଇ ଆନବେ, ଇନ କେତନି ବଢ଼ିଆ ଜାଗା ଆଉ କେତନି ସୁନ୍ଦର ଦିଶବା। ତ ଇନ ଖାନା ପିନା ଚଲୁଥିଲା ହେଦି। ଇନ ଖାଇବାର୍ ଲାଗି ବହି ବହୁତ ବଢ଼ିଆ ଜାଗା ହେଇଛେ, ମାନେ କି ସବୁ ଲୋକ୍ ଇନ ଧରେଇ ଯାଉଥିଲେ, ଯାହା ଆଇଥିଲେ କୁନୁଆ। ତ ଇ ହଲ୍ ନ ଏଚକା ଇନ ଖାଇବାର୍ ଲାଗି ଦଉଥିଲେ। ତ ଇନ ଆଘ ସବୁ ଇନ ଲୋକମାନେ ଖାଉଛନ୍। ତ ଇନ ମୁଇଁ ଭିଡିଓଟା କରିଦେଇଛେଁ, ଦେଖୁନ୍, ଇନ ଖାନା ପିନା ଚଲୁଛେ ସବୁ। ଆଉ ହଲ୍ ଟା ବହୁତ ବଡ଼ ଅଛେ ବୋଇଲେ ସମକୁ ଇନ ବହୁତ ବଢ଼ିଆ ଜାଗା ହେଇଛେ। ଦେଖୁନ୍, କେତେ ଜାଗା ଅଗଲି ହେଇଯାଇଛେ, ଏତ୍କି ଜଣ ବସିକରି। ହେଡ଼କି ହଲ୍ ଅଛେ ଇନ, ବହୁତ ବଡ଼ ହଲ୍ ଏ। ତ ଇନ ଛୁଆମାନେ ବି ବସଛନ୍, ଇନ ସଭେ ଇନ ଖାଉଛନ୍। ତାପରେ ସେମାନେ ଖାଇ ସାରିଲା ପରେ ଆମେ ଇନ ଖାଇଲୁ। ତ ଆମେ ବି ଇନ ଖାଇ ବସିଛୁଁ। ଦେଖୁନ୍, ସବୁ ମାଇଝି ଟୁକେଲ୍ ଇନ ଖାଇଲୁ। ତ ଖାନା ବି ବହୁତ ବଢ଼ିଆ ହେଇଥିଲା, ସବୁ ବହୁତ ଟେଷ୍ଟି ଲାଗୁଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା। ତ ଇନ ଦେଖୁନ୍, ଯେତ୍କି କୁନୁଆ ଆସିଥିଲେ, ଇନ ସବୁ ଇନ ବସିଛୁଁ, କେତନିଟି କୁନୁଆ ଆସିଥିଲେ। ତ ମୋର୍ ଚ୍ୟାନେଲ୍ କେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟି କରିଦେବେ। ଆଉ ଯେନ୍ ମାନେ ବି ନୂଆ ଜୁଡ଼ି ହେଇଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ନି କରନ୍, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ତ ଇନ ଦେଖୁନ୍, ଖାନା ଥି କେତେ ବଢ଼ିଆ ଆଇଟମ୍ ମାନେ ହେଇଥିଲା ଆଉ ବହୁତ ଭଲ୍ ଲାଗୁଥିଲା ସବୁ ଇଟା। ତ ଇନ ଖାନା ପିନାଟା ଚାଲିଛେ ଇନ। ତାପରେ ଇଟା ଦେଖୁନ୍, ତାକର୍ ଇଟା ଆଉ ଗୁଟେ ଯେନ୍ ଆଗ ବନେଇଥିଲେ ସେ ଘରଟା ଇଟା। ତ ଇଟା ବି କେତନି ସୁନ୍ଦର ଅଛେ। ତ ଇନ ଆମେ ଆସିକରି ଖାଇ ସାରିଲା ପରେ ଇନ ବସିଥିଲୁ। ତ ଇନ ଦେଖୁନ୍, ଭିଡିଓଟା ବନେଇଛେ ମୁଇଁ ଇନ, ସବୁ ଇନ କୁନୁଆ ପୁନୁଆ ମାନେ ବସିଥିଲେ ଇନ। ତ ଇ ଘର ବି କେତନି ସୁନ୍ଦର ଅଛେ, ଆଉ ଇନ ବି କେତନି ବଢ଼ିଆ ଡିଜାଇନ କଲା ହେଇଛେ, ଆଉ ସବୁଆଡ଼େ ଇନ ବି ବହୁତ ଭଲ୍ ଅଛେ। ଇ ରୁମ୍ ଟା ବି କେତନି ସୁନ୍ଦର ଅଛେ ଇନ। ତ ଇନ କୁନୁଆ ପୁନୁଆ ମାନେ ଦେଖୁନ୍, ସବୁ ବସିଛନ୍ ଇନ, ଛୁଆ ମାନେ ସଭେ ଇନ ଖେଲୁଛନ୍ ବି, ସାଇଡ୍ ଥି ଆମେ ବି ବସିଛୁଁ, ଆଉ କେତନିଟି କୁନୁଆ ଆସିଥିଲେ। ତ ସେ ଘର ନ ବି ଅଛନ୍ ଅଧା, ଇନ ବି ଅଛନ୍, ସବୁଆଡ଼େ ମାନେ କି ଅଛନ୍। ବହୁତ ଜାଗା ତ ବହୁତ ଅଛେ, ମାନେ କି ଯେ ଯେନ ଥିଲେ ଅଛନ୍ ସବୁ। ତାପରେ ଏଇଟା ମୁଇଁ ବାହାର ଟା ଟିକେ ଭିଡିଓ କରିଦେଇଛେ, ଦେଖୁନ୍, ଏଇଟା ମେନ୍ ରୋଡ ଏ। ଆଉ ଇ ରୋଡ ତରେ ହିଁ ଇ ଦୁକାନଟା ଅଛେ। ତ ସମଲେଶ୍ୱରୀ ବସ୍ତ୍ରାଳୟ କହିଲେ ତ ସଭେ ଜାନୁଥିବେ। ତ ଇ ଦୁକାନଟା ସଭେ ଦେଖିଥିବେ ବି, ଆସିଥିବେ ନ। ତ ଇଟା ଦେଖୁନ୍, ଇଟା ଇନକେ ନୂଆ ଦୁକାନ ଦେବେ ଇଟା, ଇନକେ ମାନେ କି ସବୁ ସାମାନ ଇନକେ ଡେଗେଇ ଆନବେ, ଆଉ ଇନ ନୂଆ ଦେବେ। ତ ଇଟା ପ୍ରତିଷ୍ଠା ଥିଲା। ତ ଆମେ ଇଟା ଆସିଥିଲୁ ଏଥିର୍ ଲାଗି, ଘର ପ୍ରତିଷ୍ଠା ଥିଲା ପୁନି। ତ ଦେଖୁନ୍, ଇଟା କେଡେ ହଲ୍ ଅଛେ ଇଟା। ତ ଇନ ସବୁ ସାମାନ ଇନ ଏତ୍ କରି ଇନ ନୂଆ ଦୁକାନଟା ଖୁଲବା। ତ ଇନ ବି ଭିଡିଓଟା ବନେଇ ଦେଇଛେ, ବହୁତ ଭଲ ଲାଗଲା। ଆଉ ଜାଗା ବି ବହୁତ ଅଛେ। ତ ବହୁତ ସୁନ୍ଦର ଇନ ବନେଇ ଦେଇଛନ୍ ଇନ ଦୁକାନ ଲାଗି ପୁରା ବଢ଼ିଆ ଜାଗା। ତ ଇନ ଛୁଆମାନେ ଆଦି ଖେଲୁଥିଲେ, ମୁଇଁ ଭିଡିଓ ବନଉଥିଲି ବେଲେ ଇନ ବେଲେ। ତାପରେ ଆମେ ଇନ ସବୁଆଡେ ଇନ ବୁଲି ଏଲୁ, ଆଉ ତଲେ ଯେ ପୂଜା ପାଠଟା ହଉଛେ, ଯେନ୍ ତଲେ ଯେନ୍ ହଲ୍ ଟା ଅଛେ। ଆଉ ଇଆଡେ ବି ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ ଇନ ସବୁ। ମୁଇଁ ଇନ ଭିଡିଓଟା ବନେଇ ଦେସି କହେଲି, ଆଉ ଇନ ଆମେ ବୁଲି କରି ଇନ ସବୁଆଡେ ଭିଡିଓ କରିଦେଇଛେଁ। ତ ଇନ ଦେଖୁନ୍, ଇନ ବାହାରି କରି ଇନ ବାଲକୋନି ଅଛେ। ତ ଇନ ସବୁ ଆଡେ ଖେତ୍ ଅଛେ ତାକର ବାହାରେ। ଆଉ ବହୁତ ସୁନ୍ଦର ଦିଖୁଥିଲା ସେ ଗୁତି ଖେତ୍ ମାନେ, ଚାଷ୍ ମାନେ କରିଛନ୍ ସବୁ, ଇନ ବଢ଼ିଆ ଦିଶୁଥିଲା।